ଦାଦାଙ୍କର ପଛାଡ଼େ ମୁଇଁ ଚାଲୁଛେଁ। ଦାଦା ଆକ୍ଚୁଆଲି ମୋର୍ ଲାଗି ରାସ୍ତାଟେ ବନେଇ ବନେଇ ଦେଇକରି ଚାଲୁଛନ୍, ଆଉ ସେହି ପଛାଡ଼େ ମୁଇଁ ଆରାମସେ ପଲେଇ ଚାଲିଛେଁ। ମୋର୍ ନାଁଟା ଆଜି ଇ ଜାଗାରେ ମୁଇଁ ଇଥିର୍ ଲାଗି କହୁଛେଁ, ଯେହେତୁ ମୁଇଁ ଫଲୋ କରିଛେଁ ଗୁଟେ ଏନ୍ତା ବ୍ୟକ୍ତିକେ, ଯେନ୍ ବ୍ୟକ୍ତିଟା ଖାଲି ଠିକ୍ ଜିନିଷ୍କେ ଦେଖସି। ସେ ଆଗେ ଆଗେ ଚାଲୁଥିଲେ, ମୁଇଁ ପଛେ ପଛେ ଚାଲୁଥିଲି ଟେକନା ହେଇକରି। ହେନ୍ତା ତ ଦେଖମା ବୋଇଲେ ମୋର୍ ପରିଚୟ କିଛି ବି ନାଇଁନ, କିନ୍ତୁ ମୁଇଁ ଯାହା ଜାଣି ପାରୁଛେଁ, ଇହାଦେ ଯେନ୍ ହିସାବେ ଆମର୍ ନିବେଶ ଦାଦା କାମ କରତେ ଚାଲିଛନ୍, ଆଉ ତାଙ୍କର୍ ପଛାଡ଼େ ହିଁ ମୁଇଁ ତାଙ୍କୁ ଗୁଟେ ଟେକନା ଦେଲା ହିସାବେ, ଯେହେତୁ ସେମାନେ ସବୁବେଲେ କହେସନ୍ କି ଆମର୍ ଇ ଯେନ୍ ୟୁଥ୍ ମାନେ ରହିଛନ୍, ଯୁବ ସମାଜ ରହିଛେ, ଇ ଯୁବ ସମାଜଟା ଯଦି ଆଗକେ ଆସିକରି ପରିବର୍ତ୍ତନର ସ୍ୱର ଉଠାବା ବୋଇଲେ ଇ ସମାଜ ନିହାତି ପରିବର୍ତ୍ତନ ହେବା। ସେଥିର୍ ଲାଗି ମୁଇଁ ଖାଲି ଟେକନା ବନିଛେଁ। ଆଉ ମୁଇଁ ଜାନିଛେଁ ବହୁତ ବଡ଼ ବଡ଼ ମିଡ଼ିଆ ଚ୍ୟାନେଲ ମାନେ ଅଛନ୍। ପହଲା ତ କଂଗ୍ରାଚୁଲେସନ ଦେବା ଲାଗି ଚାହିଁମି କି ଆଜି ଗୁଟେ ଛୁଟିଆ ୟୁଟ୍ୟୁବର ହେଇକରି ଯିଏ ଯାଙ୍କର ମାନେ ଗୁଟେ ଚ୍ୟାନେଲ ଚଲିଥିଲା, ସେ ଆଜି ପୁରା ଗଣମାଧ୍ୟମକେ ହଲେଇ ଦେଇ ସାରିଛନ୍। ଓଡ଼ିଶାରେ ତାଙ୍କର ନାଁ ପଡୁଛେ, ଓଡ଼ିଶାର ବାହାରେ ବି ନାଁ ପଡୁଛେ। ସେଥିଲାଗି ପୁରା କଂଗ୍ରାଚୁଲେସନ। ଆଉ ତାର ସାଙ୍ଗେ ସାଙ୍ଗେ କଂଗ୍ରାଚୁଲେସନ ଏଥିର୍ ଲାଗି କି ତାଙ୍କର ଗୁଟେ ସ୍ଥାୟୀ ଜାଗା ନାଇଁ ଥାଇ, ଇହାଦେ ତାଙ୍କୁ ଗୁଟେ ସ୍ଥାୟୀ ଜାଗା ମିଲିଛେ। ଲୋକମାନେ ଭାବୁଥିଲେ ଯେ ଆମେ କେନିକେ ଯିମୁ ଆର୍ ଇ ମୋର୍ ସମିଆକେ ଭେଟମୁ। ସେ ଜାଗାଟେ ମିଲିଛେ, ଯେନ୍ଟା କି ବଲାଙ୍ଗୀରରେ ଆଜି ତାଙ୍କର ଗୁଟେ କାର୍ଯ୍ୟାଳୟ ଉଦ୍ଘାଟନ ହେଇଛେ, ଯେନ୍ଥିରେ କି ସ୍ପେସିଆଲ ଭାବରେ ମତେ ଡାକଲେ। ଆଉ ଇହାଦେ ଇ ମଚାରେ ଯେ ଟିକେ ଜାଗା ଦେଇଥିବା ଲାଗି, ସେଥିଲାଗି ବହୁତ ବହୁତ ଧନ୍ୟବାଦ। ଆପଣମାନେ ମତେ ନାଇଁ ଜାଣିଥିବେ, ସେଥିଲାଗି ମୁଇଁ ଆପଣମାନଙ୍କୁ ମୋର୍ ପରିଚୟ ଟିକେ ଦେବା ଲାଗି ଚାହିଁମି। ମୁଇଁ ହଉଛେ ନବୀନ କୁମାର ତାନ୍ଦି। ମୋର୍ ଗାଁଟା ହଉଛେ ଏ ବଲାଙ୍ଗୀର ଜିଲ୍ଲାର ମୁରିବାହାଲ ବ୍ଲକର ହଲଦି, ଯେନ୍ଟା କି ଆପଣମାନେ ଜାଣିଥିବେ, ଏବେ ଏବେ ଗୁଟେ ଇନସିଡେଣ୍ଟ ହେଇଥିଲା। ଗୁଟେ ସରପଞ୍ଚ ସେ ଆସିକରି ଖଣ୍ଡା ଧରିକରି ଆସିଥିଲା ମୋର୍ ପାଖକେ, ଆଉ ସେହି ସମୟରେ ନିବେଶ ଦାଦା ମୋର୍ ସାଙ୍ଗେ ଥିଲେ। ଆଉ ଇ ଘଟଣାକେ ନେଇକରି ମତେ କହବାର୍ ଲାଗି ନାଇଁ ପଡ଼େ, ସମସ୍ତେ ନିହାତି ଭାବରେ ମୋର୍ ଚ୍ୟାନେଲକେ, ମୋର୍ ସମିଆ ଚ୍ୟାନେଲକେ ଯେନ୍ମାନେ ଦେଖିଛନ୍, ସେମାନେ ଜାଣିଥିବେ। ଇଟା ହଉଛେ ମୋର୍ ପରିଚୟ। ମୁଇଁ ହଉଛେ ନବୀନ କୁମାର ତାଣ୍ଡି। ମୋର୍ ନାଁଟା ଆଜି ଇ ଜାଗାରେ ମୁଇଁ ଇଥିର୍ ଲାଗି କହୁଛେଁ, ଯେହେତୁ ମୁଇଁ ଫଲୋ କରିଛେଁ ଗୁଟେ ଏନ୍ତା ବ୍ୟକ୍ତିକେ, ଯେନ୍ ବ୍ୟକ୍ତିଟା ଖାଲି ଠିକ୍ ଜିନିଷ୍କେ ଦେଖସି। ଆମେ କହେସୁଁ ନା, ଠିକ୍ କେବେ ଦେଖବାର୍ କଥା, ଭୁଲ୍ କେବେ ଦେଖବାର୍ କଥା। ମୁଇଁ ଇହାଦେ ଧନ୍ୟବାଦ ଦେମି କି ସେମାନେ ଯେ ଗୁଟେ ରାସ୍ତା ବନେଇ ଦେଇଛନ୍ ମୋର୍ ଲାଗି, ମତେ ଇହାଦେ ଖୁଜବାର୍ ଲାଗି ନାଇଁ ପଡ଼ବା। ମୁଇଁ ମୋର୍ ନିଜର୍ କଥା କହେମି, କୋସଲି ଏଜୁକେଟର ଚ୍ୟାନେଲଟା ହଉଛେ ମୋର୍ ଚ୍ୟାନେଲ, ଆଉ ମୋର୍ ସମିଆ ହଉଛେ ଦାଦାଙ୍କର ଚ୍ୟାନେଲ। ଆଉ ସେହି ଦାଦାଙ୍କର ଚ୍ୟାନେଲ ଏନ୍ତା ହିଁ ମୋର୍ ଚ୍ୟାନେଲ ଇହାଦେ ଚଲିଛେ। ସେ ଦାଦାଙ୍କର ପଛାଡ଼େ ମୁଇଁ ଚାଲୁଛେଁ। ଦାଦା ଆକ୍ଚୁଆଲି ମୋର୍ ଲାଗି ରାସ୍ତାଟେ ବନେଇ ବନେଇ ଦେଇକରି ଚାଲୁଛନ୍, ଆଉ ସେହି ପଛାଡ଼େ ମୁଇଁ ଆରାମସେ ପଲେଇ ଚାଲିଛେଁ। କାଏଁଥିର୍ ଲାଗି କି ମୁଇଁ ଜାନିଛେଁ, ଆମକୁ ସମସ୍ତେ ଯେନ୍ ୟୁଟ୍ୟୁବରେ ଆମେ ଇ ଯେନ୍ ପରିବର୍ତ୍ତନଟେ ଦେଖବାର୍ ଲାଗି ଚାହୁଁଛୁଁ, ସେହି ପରିବର୍ତ୍ତନକେ ଦେଖିକରି ଲୋକମାନେ କହୁଛନ୍ କି ଇ ଚଟିଆ ଗୁଟେ ଆସବାରେ ଏନ୍ତା ସବୁ କିଛି କରିଦେବା। ଇ ସବୁ ଜିନିଷ ମାନେ କହୁଛନ୍, ତମେ ଗୁଟେ ୟୁଟ୍ୟୁବର, ତମେ ଗୁଟେ କାଣା ଗଣମାଧ୍ୟମ, ନିଜକେ ନିଜ୍ ଗଣମାଧ୍ୟମ କୁହାବାଟା ଛାଡ଼ି ଦିଅ। କିନ୍ତୁ ଇ ଯେନ୍ ଛୁଟିଆ ବୋଲିକରି କହୁଛନ୍, ଚଟିଆ ବୋଲିକରି ଯେନ୍ କହୁଛନ୍, ଇ ଚଟିଆ କେତେ କାମ କରି କରି ଦେଖାସି, ସେହି ଜିନିଷଟା ମୋର୍ ସମିଆ କରି କରି ଦେଖେଇଛେ। ଆଉ ସେଥିର୍ ଲାଗି ମତେ ବହୁତ ଗର୍ବ ଲାଗ୍ସି, ଆଉ ସେଥିର୍ ଲାଗି ବୋଲିକରି ମୁଇଁ ଆଜି ତାଙ୍କର ପଛେ ପଛେ ଚାଲିଛେଁ। ନିହାତି ଭାବରେ ମୁଇଁ ଆଶା କରମି କି ସେ ଯେନ୍ ରାସ୍ତାଟେ ଧରିଛନ୍, ସେହି ରାସ୍ତାରେ ବଢ଼ିଆ ହିସାବେ ଯିବେ। ଇହାଦେ ମତେ ଲାଗୁଛେ ଯାହା ଯେ ସେ ଆଗେ ଆଗେ ଚାଲୁଥିଲେ, ମୁଇଁ ପଛେ ପଛେ ଚାଲୁଥିଲି ଟେକନା ହେଇକରି। ଆଉ ଇହାଦେ ମୁଇଁ ଚେଷ୍ଟା କରବାର ଅଛେ, ସେ ଟେକନା ନାଇଁ ବନିକରି ତାଙ୍କର ସାଙ୍ଗେ ପୁରା କନ୍ଧାରେ କନ୍ଧା ମିଲେଇ କରି କେନ୍ତା ହିସାବେ ଚାଲି ପାରମି। ଆଉ ଇ ଜିନିଷଟା ମୁଇଁ କହବାର୍ ଲାଗି ଚାହୁଁଛେ, ଆମର୍ ଯୁବ ସମାଜକେ ବୁଝବାର ଅଛି। ଇ ଜିନିଷକେ ଯେତେବେଲେ ବୁଝି ପାରବେ ଆମର୍ ଯୁବ ସମାଜ, ଆଉ ଆଗକେ ଆସବେ, ଆଉ ଲଢ଼େଇ କରବେ ଇ ସମାଜକେ ସୁଧରାବାର ଲାଗି।